ଇଟା ସେ ଅନ୍ତ ଘର ତ? ହଁ ଆଜ୍ଞା, ଇଟା, ଇଟା, ଇଟା। ହଁ, ହଁ, ଇଟା, ଇଟା, ଇଟା। ଓ, ଶିକାର ମାଟୁ ଅନ୍ତ। ଆସ ନା। ହଁ, ହଁ। କାଁ ହେଲା ଗୋ? ଏତେ ରିସମି ହଉଛ ଯେ? ଘରେ ତ ନାଇଁ ନ, ବଜାର ଯାଇଛନ୍। ବଜାର ଯାଇଛନ୍? ହଁ। ଶୁନ, ଶୁନ, ତୁମର ଘଏତାକେ ମନା କରବ ହୋ। ଆମକୁ ଶିକାର ଯେନ୍ ଟିକେ ଟିକେ ଦଉଛେ ନି କେଁ, ବହୁତ ଦୂର କଥା ଗଲାନ। ନିର୍ଧୁମ ସେନୁ ପିଟମୁ ପୁରା। ଆଚ୍ଛା। ହଁ, ତୋର ଘଏତାକେ ମନା କରବ। ହଏ ଗୋ, ମୁଇଁ ତ ସବୁବେଲେ ମନା କରୁଛେଁ, ହେ ଶିକାର ସୁକରି ନାଇଁ ବାଟବାର ଲାଗି, ହେଲେ ମୋର କଥା ମାନଲା ତ? ତୁମେ ମେହାଜିର କଥା ଯଦି ମୁନୁଷ ନାଇଁ ମାନଲା ବେଲେ କେଁ ମୁନୁଷ ହେଇଯିବ? ଦେଖ ତ, ଯେନ୍ ଶିକାର ଡୁଏ ଡୁଏ ଦଉଛେ ଆର୍ ଦୁଇ ବାଟି ନଗଲଉଛେ, ତାର କାଁ ଫାଇଦା ହଉଛେ ମତେ କହ ତ ପହେଲା? ହେନ୍ତା ତ ଦଉଛେ, ଆମକୁ 2 ଫୁଟ ଅଟକା ଦେଇଦେଲେ କାଣା ହେବା? ହଁ, ନା, ଦୁଇ ବାଟି ନଗଲେ ନଉଛେ। ଅଗଲେଇ ଦେବ। ହେଲେ ମୋର କଥା ଶୁନୁଛନ୍ କେଁ ହେମାନେ? ମୁଇଁ ଯେତେ ମନା କଲେ ତ ନାଇଁ ମାନବାର୍। ଇଟା ଗୁଟେ ଖରାପ କବାର୍, ଏନ୍ତା ନାଇଁ କରବାର୍ କଥା। ହଁ, ଏବେ ଦିନେ ତ ପିଟି ଦିଲୁ ନ, ପର ଦିନେ ନା କେଁ ସଞ୍ଜୀବ? ହଁ, ହଁ। ହେଁ? ତୁମର ଦେଢ଼ ଶଶୁର ହେଇଗଲା, ବୁଝିଲ କି ନି? ଜଅଁଲା ଜିଆଁ ପରେ ନାଇଁ ଛାଡ଼ତି ତୁ, ମୋ ନିହାନ କୁଟି ତୁ। ଜଅଁଲା ଜିଆଁ? Oh, no, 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 no. ଜଅଁଲା ଜିଆଁ ଏକା ସମାନ ଦିଶୁଛନ୍, ନା? ହଁ, ଶୁନ, ଶୁନ। ଏଇ, ତୁମର ଘଏତାକେ ମନା କରବ। ଶିକାର ଯଦି ବାଣ୍ଟିବା ବେଲେ ନାଇଁ କେଁ, ୱାଜିବ ସମକୁ ସମାନ ଦେବା, ଆର୍ ହେନ୍ତା ଦୁଇ ବାଲ୍ଟି ନଗଲେ କରି ବାହାଦୁରୀ ମାରବା ନାଇଁ ନ। କୁଟମୁ ନାଇଁ ମନେ କରି। ହଁ, ମୁଇଁ ମନା କରିଦେମି। ହଁ, ଏତ୍କି ଏତ୍କି ଶିକାର ବାଟୁଛନ୍, ଘର ଦୁଆର ଟିକେ ବନେଇ ନାଇଁ ପାରବା। ହଁ, ଚାଲ, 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 ଚାଲ। ମନା କରବ ତୁମର ଘଏତାକେ ହୋ। ହଁ, ମନା କରମି, ଯା। ଏ ଭଗବାନ, ମୋର୍ ମା ବୁଆ ମତେ ପୁରା ବୁଡ଼େଇ ଦେଲେ। No, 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 no. ଗୁଟେ ପିଲା ବୋଲିକରି ବିହା କରିଥିଲେ, ମତେ ଦେଖଲା ବେଲେ ଜୁଡ୍ ଜୁଡେ ଭାଇ ଅଛନ୍। ସବୁ ଜମି ବାଡ଼ି ସବୁ, ସବୁ ଦୁଇ ଭାଗ ହେଇଯିବା। କାଁ ହେଲା, କାଁ ହେଲା, କିଏ କାଁ ହେଲା? ମୋର୍ ମା ବୁଆ। ତୋର୍ ମା ବୁଆ? ତୋର୍ ମା ବୁଆ ମରିଗଲେ ଆର୍ ମତେ ଫୁଟି କିନା କରି ମାରଲୁ। ହେ ଭଗବାନ। ମୋର୍ ମା ବୁଆ ନାଇଁ ମରି। କାର୍ ମା ବୁଆ ମରି ସେ କାନ୍ଦୁଛୁ ରେ ତୁଇ? ମୋର୍ ମା ବୁଆ ନାଇଁ ମରି ଗୋ, ମୋର୍ ମା ବୁଆ ପୁରା ଫସି ଗଲେ। ତୋର୍ ମା ବୁଆ ଫସି ଗଲେ? ହଁ। ଆରେ ମୋର୍ ଭଳିଆ ଜୁଆଇଁ ଥାଉ ତୋର୍ ମା ବୁଆ ଫସବେ? ଆରେ ଶାଶ ଶଶୁର କେନ୍ଟା, ମା ବୁଆ କେନ୍ଟା? ମତେ କହିଥିତୁ, ସାଙ୍ଗେ ସାଙ୍ଗେ ଇହାଦେ ପଳେଇଥିତି। ମୁଇଁ ଥାଉ ତ ତୋର୍ ମା ବୁଆ ଫସବେ? ହଏ ଗୋ, ତୁମେ ଜୁଜୁଡ଼ି ଭାଇ ବୋଲିକରି ମତେ ନାଇଁ କହ ତ। ଜାଲା ଯାଅ ବୋଲିକରି ଦେଖ ତ, ଆମର ସବୁ ସମ୍ପତ୍ତି ବାଡ଼ି ସବୁ ଦୁଇ ଭାଗ ହେବା ଯେ। ହଁ, ହଁ, ଓ, ସେ ଆମର ସାନ୍‌ଟାକେ ତମେ ଦେଖିଛ? କେନ୍ ସାନ୍‌ଟା ବୋ, ତୁଇ କହେ? ଶୁନ, ଇଟା, ଶୁନ, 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 ତମେ ରିସିଭ ନ। ଆମେ ହଉଛୁ ଜଅଁଲା ଜିଆଁ ଜୁଡ଼େ ଭାଇ, ଆମର ସାନ୍‌ଟା ଶିକାର ସୁକରି ବାଣ୍ଟି ଯାଏସି। ମୁଇଁ ତ ଭାଇ ତହସିଲ ଅଫିସରେ କାମ କରୁଛେଁ, ମତେ ତମେ କେନ୍ତା କଥା କହୁଛ ସିଧା କିସେ? ଶିକାର କିଏ, ମୁଇଁ କିଏ? ତମେ ଜଅଁଲା ଜିଆଁ? ହଁ, ଆମର ସାନ୍‌ଟା ଯାଏସି। ଆଏ ତ ଦେଖ ଟିକେ। ଓହୋ, ଇଟା କଥା ଏ। ଠିକ୍ ଅଛେ, ବେଗ୍ ମୁନା ଥୁଇସି, ଆର୍ ସବୁ କଥା କହେମି। କାଁ ହେଲା ଜାନିଛୁ? ଇ ଶିକାର ବଣ୍ଟା ଲାଗି ଆଜ୍ ମୁଇଁ ମାର୍ ଖାଇଥିଲି ନ। ବଡ଼ବାର କଥା କିଛି କିଛି ନୁହେଁ ସେ। ହଏ ଗୋ, ଏ ଜାନିଛ କେଁ? ଦୁଇ ଲୋକ୍ ଆଇଥିଲେ, ତମକେ ପିଟମୁ ମାରମୁ ବୋଲୁଥିଲେ, ଜାନିଛ? ହେ କଥା ତ। କାଁ ଦରକାର କହ ତ, ହେ ଶିକାର ବାଣ୍ଟବ, ଆର୍ ଲୋକର୍ ନୁ ଏନ୍ତା କଥା ଶୁଣୁଥିବ, ମାର୍ ଖାଉଥିବ। ମାର୍ ମୁଇଁ ଖାଇଥିତି, ହେଟା ମୁଇଁ ଜଅଁଲା ଜିଆଁ ବୋଲି ଆର୍ ପାର୍ ପାଇଗଲି, ନାହେଲେ ମାନେ ମତେ ପିଟିଥିତେ, ନାଇଁ ଛାଡ଼ିଥିତେ। ଓ, ହେନ୍ତା ଏ କେଁ? ହଁ, ଇ କଥା ଲାଗି ମୋର୍ କାକା ଛାଡ଼ି ନିଏ ଶିକାର ବଣ୍ଟା, ମୁଇଁ ବି ଛାଡ଼ମି ଆର୍ ମୁଇଁ ନାଇଁ ଜାନ। ଠିକ୍ ହେଲା ଗୋ, ବନେ ହେଲା। ଭଗବାନ ତୁମକୁ ଠିକ୍ ବୁଦ୍ଧିଟେ ଦେଇଛନ୍। ସେ କାକା ଯେନ୍ତା ଛାଡ଼ିଦେଲା, ତମେ ବି ହେନ୍ତା ଛାଡ଼ି ଦିଅ। ମୁଇଁ ବି ଛାଡ଼ିଦେମି। ହଁ। କାକା ଯେନ୍ତା ଛାଡ଼ଲା, ମୁଇଁ ବି ଛାଡ଼ିମି। କାଲକେ ମହାଦେବ ଗୁଡ଼ି କିରିୟା କରମି, ହେଲା? ହଁ। ତୋର୍ ମୁଡ୍ ଧରିକିରି ବି କିରିୟା କରମି, ଆର୍ ମୁଇଁ ଶିକାର ନାଇଁ ବାଣ୍ଟେ ବୋଲିକିରି। ହଁ। ଆର୍ ଆମରଟା କେନ୍ତା କରବ? କେନ୍ ଆଡଭାନ୍ସ ନେଇଥିଲ? ହଁ, ଡୁଆ ଆଜ୍ଞା, 200 ଟଙ୍କା ପରେ ଆଡଭାନ୍ସ ଦେଇଥିଲୁ। ହେ ମାର୍ଚ୍ଚ 25 ତାରିଖ, ହେ ମୋର୍ ଶାଶ୍ ଘରୁ ମୋର୍ କକା ଶ୍ୱଶୁର ମାନେ ବାଲ୍ଟିନ୍ ଧରି ଆଇବେ, ହେଟା କିଏ ବାଣ୍ଟିବା? ଏ ଶୁଣନ୍ତୁ ଆଜ୍ଞା, ମୁଇଁ ଶିକାର ବଣ୍ଟା ବଣ୍ଟି ଛାଡ଼ିଦେଲି ନା ଆଜ୍ଞା, ଆର୍ ମୁଇଁ ନାଇଁ ଯିବା। ଆମର୍ ଦୁହି ମାଇଝି ମନୁଷ ସବୁଦିନ ଗାଲି ଝଗଡ଼ ବାହାରୁଛି। ଆର୍ ଭଟ୍ଟା କିଏ ବାହାରଲେ, କିଏ ବୋଲୁଛେ, ଆରେ ସେ ଶିକାର ବାଲା ଆଲା, ହାରେ ସେ ଡୁଆ ବାଲା ଆଲା, ଆର୍ ମୋର୍ ମାଇକିନିଆଟା ଘାଟେ ଗାଧି ନା ପାରବାର୍। ହାରେ ସେ ଡୁଆର୍ କନିଆ ଆଲା ନ, ଦେଖ ଗାଧବା ଇହାଦେ ବୋଲୁଛନ୍। ଇ ସବୁଦିନ ଆସିକି ମତେ ଘରେ କଲା, ହୋ ତମେ ଶିକାର ବାଣ୍ଟି ନାଇଁ ଯାଅ ବୋଲା, ଅଶାନ୍ତି ହଉଛୁ ଆଜ୍ଞା। ତ ଆପଣ ଠିକ୍ କହୁଛନ୍। ଇଥିର୍ ଲାଗି ବୋଲିକରି ଆମେ ମାଇଝି ମନୁ ସବୁବେଲେ ଗାଏର୍ ଲାଗୁଛୁ ନ। ଆରୁ ଶୁନ୍ ତ, ଆମେ ତାଙ୍କର 200 ଟଙ୍କା ଦେନୁ, ଆର୍ ମୁଇଁ ଶିକାର ସୁକରି ନାଇଁ ବାଣ୍ଟେ ଆଜ୍ଞା। ହଁ। ତମେ ଦୁସରା ଲୋକଟେ ଖୋଜୁନ୍ ଆଜ୍ଞା। ଆର୍ ଡୁଆ ଡୁଇ ବୋଲବ ବୋଲେ ମୁଇଁ ଦେମି। ଆର୍ ଆପଣଙ୍କର 200 ଟଙ୍କା ଆପଣ ଆଦେ ନେଇଯାଉନ୍। ନେଇଯାଉନ୍, ଆଉ କାହାକେ ବଟେଇ ବୋଲ। ମତେ ବୋଲୁନ୍ ଆଜ୍ଞା। ଯେ ଡୁଆ ଆଜ୍ଞା, ଇ 200 ଟଙ୍କା ଆଡଭାନ୍ସଟା ରଖିଥ ଡୁଆ ଆଜ୍ଞା। ହେଲେ ଯେନ୍ ମେଢ଼ି ଦୁଇ ପଟ ନାଇଁ ଆନିଛୁ, ମାର୍ଚ୍ଚ 25 ତାରିଖ, ଇ ଗୁଟେ କଲ୍ ଚଲେଇ ନିଅ, ତାହେଲେ ତମେ ହରିଶଙ୍କର ଯାଇକିରି କିରିୟା କର, ନରସିଂହନାଥ କିରିୟା କର, ପୁରୀକେ ବି ଯାଅ, ଆମର କିଛି କହବାର୍ ନାଇନ ଡୁଆ ଆଜ୍ଞା, ଇ ଗୁଟେ କଲ୍ଟା ଚଲେଇ ନିଅ। ହଏ ଗୋ, ତୁମେ ଜାଣ କହ କି ତାଣ କହ, ମୋର୍ ମୁନୁଷ ଶିକାର ବାଣ୍ଟି ନାଇଁ ଯତ୍ ବେଲେ ନାଇଁ ଯତ୍। ଆଉ ଯଦି ଶିକାର ବାଣ୍ଟି ଗଲେ ବେଲେ ମୁଇଁ ମୋର୍ ମା ଘରକେ ପଲାମି। ଆଉ ନାଇଁ ଆସେ, ଇ ଶିକାର ବଣ୍ଟା ଲାଗି ପରେ ଆମେ ଦୁଇ ମାଇଝି ମନୁ ସବୁବେଲେ ଗାଏର୍ ଲାଗୁଛୁ। ଯେ ହଏ ଗୋ ଭୁଆସେନ୍, ଇ ଗୁଟେ କଲ୍ ଚଲେଇ ଦଉନ୍ ଗୋ। ମୋର୍ ଶାଶ୍ ଘର୍ ଗଜବନ୍ଦ ସେନ ଲୋକେ ସଭେ ଆଜ୍ଞାକୁ ଦେଖବାର୍ ଲାଗି, ଡୁଆ ଆଜ୍ଞାକୁ ଦେଖବାର୍ ଲାଗି ଟାକି ବସିଛନ୍। ହେଲେ ମନା ନାଇଁ କର ଗୋ। ହଁ, ଇ ଗୁଟେ କଲ୍ ଯେନ୍ତା ହେଲେ ଆଜ୍ଞା ଚଲେଇ ନିଅ। ହଏ ହୋ ଆଜ୍ଞା, ମୁଇଁ ତମର ଭୁଜି ଦେଖମି କି ମୋର୍ ମାଇକିନାକେ ମୁଇଁ ଦେଖମି? ମୁଇଁ ଭୁଜି ବାଣ୍ଟି ଗଲେ ମୋର୍ ମାଇକିନା ପଲାବା। ମୁଇଁ ଗୁଟେ କାଲକେ କାଣା କରି ଟ୍ରେନିଂ ଦେମି ଗାଁରେ, ଶିକାର ବଁଟା ଟ୍ରେନିଂ। ଆପଣମାନେ ବି ସେନକେ ଆସବେ ଯେ ମୁଇଁ ଯେନ୍ ଟ୍ରେନିଂ ଦେମି, ଆପଣମାନେ ବି ସେନୁ ଶିକାର ବାଣ୍ଟି ପାରବେ। ହୋ, ହୋ, ହୋ। କାଗଜ ଡର ସବୁ ଧରିକିରି ଆମୁ ତ? କାଗଜ ଡର ଧରିକିରି ଆବ। ଇ ଟ୍ରେନିଂ ସେଣ୍ଟରକେ ଡୁଆ ବି ଆନବେ ଆଜ୍ଞା? ହଏ ହୋ, ମୁଇଁ ଡୁଆ ନା ଆନଲେ ତମକୁ ଟ୍ରେନିଂ କେନ୍ତି ଦେମି? ଖାଲି ତମେ ଖାତାଟେ ଡରଟେ ଆନିଥିବ। ମୁଇଁ ସବୁ ଡୁଆ ଆନିକି ତମକୁ ଟ୍ରେନିଂ ବତେଇଦେମି, ଆପଣ ଅଚିନ୍ତା ବାଣ୍ଟିବେ। ଯାର୍ ଗାଁ ଥି ସେ ବାଣ୍ଟିବେ ଏଥର। ମୁଇଁ ମାଡ଼ ନାଇଁ ଖାଏ, ଆର୍ ବାଣ୍ଟି ନାଇଁ ଯାଏ ରେ ଭାଇ ଇଟା। ହେଲା? କାକା, ତାକୁ ଏକଲା ଖାଲି ଶିକାର ବଟା ଶିଖେଇଥିଲେ, ହେଲେ ମୋର୍ ମୁନୁଷ ଗାଁ ସାରା ସମକୁ ଶିକାର ବଟା ଶିଖେଇଦେବେ। ହେଲେ କାଲକେ 10 ବଜେ ଆଇବେ ଆଜ୍ଞା, ମୁଇଁ ନିଜେ ଟ୍ରେନିଂ ଦେମି। ବୁଝଲୁ ଭାଇଆ? ହଁ। ବିହାଘର ଯିବୁ, ହଁ। ଆର୍ ମାଂସ ଟିକେ ନେଇଥିଲେ, ସେ ଭୁଜି ପୁରା ବରବାଦ ଲାଗ୍ସି ବୋ। ବରବାଦ ନେ, କେନ୍ ମଜା ଲାଗ୍ବା? ଯେତେ ଦାଏଲ୍ ଲେଥା ଦେଲେ ବି ପୁରା ଅଏଲା ତଲ୍। ମାଂସ ଟିକେ ନାଇଁ। ଏ ବସୁମନ୍ତ, ହଁ? ସେ ଯେନ୍ ଡୁଆ ଆଜ୍ଞା, ହଁ। ଟ୍ରେନିଂ ଦେଲେ ନ। କେତ୍ ଟ୍ରେନିଂ? ଇ ମାଂସ ବାଣ୍ଟିବା ଟ୍ରେନିଂ। ହଁ। ମାଂସ ବାଣ୍ଟିବା ଟ୍ରେନିଂ? ହଁ। ଏ ବୁଆ ବେଟା ଆଜକେ ଟ୍ରେନିଂ ଦେଇ ବସଲା ନ। ଆର୍ କାଣା, ସେନେ ଯେନ୍ ଫୁଟେ ଫୁଟେ ପାଉଥିଲା, ହେଟା ବି ନାଇଁ ପାଉନ। କେନ ଦଉଛେ ବୋ? ସେ କରଞ୍ଜ ତଲେ, ସେ ବେଦି ଯେନ୍ ଅଛେ ହେନ। ଏଥର ଚାଲ, ଚାଲ, ଚାଲ। ପିଲାମାନେ, ତମେ ସମସ୍ତେ ଯାହା ହେଇଛ, ଶିକାର ବାଣ୍ଟିବାର ପାଇଁ ଆଗ୍ରହୀ ତ? ହଁ। ଦେଖ ପିଲାମାନେ, ଏ ଶିକାର ବଁଟାରେ ତିନିଟା ଜିନିଷ ଅଛେ। ନିନ୍ଦା ବି ଅଛେ, ଅପମାନ ଅଛେ, ବଦନାମ ଅଛେ। ଇ ତିନିଟା ଜିନିଷକେ ଯେ ଉଷୋ ବାଗିର ପିଇ ପାରବ, ସେହି ଶିକାର ବାଣ୍ଟି ପାରବ। ସହି ପାରବ ତ? ହଁ। ଆଚ୍ଛା ପିଲାମାନେ, ତମରି ଭିତରୁ କିଏ କେଭେ ଶିକାର ବାଣ୍ଟିଛ କେଁ, ହାତ ଟେକ। ହଁ ଆଜ୍ଞା। ଶିକାର ବାଣ୍ଟିଛ? ହଁ ଆଜ୍ଞା। ଆଚ୍ଛା, କେନ୍ କେନ୍ ନୁ ବାଣ୍ଟିଛ? ଇ ଯେନ୍ ବରାତ୍ ଯେନ୍ ନାଇଁ ଆସନ୍, ଆର୍ ଭୁଆସନ୍ ଆନି ଛାଡ଼ସନ୍, ହେମାନଙ୍କନୁ ବାଣ୍ଟିଛେଁ ଆଜ୍ଞା। ହେଟା ନୁହେଁ ସେ। ହେ ବରାତ୍ ବାଲକୁ ଆର୍ ଭୁଆସନ୍ ଆନି ଛାଡ଼ଲେ ବାଲକୁ ଛୁଆଟେ ବାଣ୍ଟିବା। କାଁ ହେଲେ ତାହାକୁ ସଫିସିଏଣ୍ଟ ଦିଆଯାଏସି। ଗାଁ ଭୁଜି ଦି କିଏ କିଏ ବାଣ୍ଟିଛ ସେଟା କହ। ଗାଁ ଭୁଜି ହଉଛେ ଅସଲ। ନାଇଁ ଆଜ୍ଞା, ଗାଁ ଭୁଜି ଦି ନାଇଁ ବାଣ୍ଟି କେଭେ। ଆଚ୍ଛା ପିଲାମାନେ, ତମେ ଖାତା ପତର ଏବେ ବାହାର କର। ଆଜ୍ଞା। ଶିକାର ସାଧାରଣତଃ ଦୁଇ ପ୍ରକାର। ଏକ, କସେଇ ମାଂସ, ଦୁଇ, ଘରେ କାଟଲାଟା। ସଭେ ଲେଖଲ? ହଁ। କସେଇ ମାଂସ ଆର୍ ଘରେ କାଟଲା ମାଂସ ଫରକ ଅଛେ। ଫରକ କାଣା ଆଜ୍ଞା? ଫରକଟା କାଣା କି, କସେଇ ମାଂସ ଯେ କୁଇଣ୍ଟାଲେ ଆନିଥିସି, ସେ 70 କେଜି ବାହାରସି, ଆର୍ 30 କେଜି ପାଏନ୍ ବାହାରସି। ଆର୍ ଘରରଟା ଯେ କାଟିଥିବା, କୁଇଣ୍ଟାଲେକେ କୁଇଣ୍ଟାଲେ ବାହାରବା। ସେନୁ କାଣା ହେବା, ମୁଇଁ କୁଇଣ୍ଟାଲେ ଆନିଛେଁ ବଏଲା ବେଲକେ ବାଣ୍ଟିଲା ବେଲକେ ସର୍ଟ ହେବା। ସେଥିର୍ ଲାଗି ପହେଲା ପଚରାବ, କସେଇ ମାଂସ କି ଘରରଟା? ସେ ଅନୁସାରେ ବାଣ୍ଟିବାରେ ପଡ଼୍ସି। ଲେଖ। ଲେଖି ସାରଲ? ଆଜ୍ଞା। ଯେ ଆଜ୍ଞା, ଶୁଣୁନ୍ ତ, ଆମର ଏଇ ଟ୍ରେନିଂ କେ ବସିକିରି କହ, ବସିକିରି କହ। ହଁ ଆଜ୍ଞା, ଇ ଆମର ଟ୍ରେନିଂ କେ ମାଇଝି ଟୁକଲେ ବି ଆସମୁ ବୋଲୁଥିଲେ। ହେମାନେ ବି ଭୁଜି ଥି ଶିକାର ବାଣ୍ଟିଲେ ଚଲବା ବେଲେ ଆଜ୍ଞା? ଚଲବା, ଆରାମ ସେ ଚଲବା। ଟାଉନ ରେ ବାଣ୍ଟି ବସଲେ ନ, ହେ ମାଇକିନା ଟୁକେଲ ମାନେ ଯଦି ଇନୁ ବାଣ୍ଟିଲେ, ଆଜି ସେ ସୁନ୍ଦରୀ ଟୁକେଲଟି ଯେ ହେଇଛେ ବେଲେ, ଟିକେ ଟିକେ ଦେଲେ ସବୁ ବହୁତ ହେଇଯିବେ। କିହେ ବି ଅଶାନ୍ତି ନାଇଁ ହନ୍। ଆମେ ଯେନ୍ତା ମୁନୁଷ୍ ପିଲା ବାଣ୍ଟିଲେ ଟିକେ କେର୍ରା କୁର୍ରି କରୁଛନ୍, ହେ ଟୁକେଲ ଯଦି ଫୁଟେ ଆର୍ ଝୋଲ୍ ଟିକେ ଦେଲା ବେଲେ, ଆର୍ କୁଙ୍କାନେ କରେ ବେଟେ ଖାଇକିରି ପଲାବେ। ହେଲେ କିନ୍ତୁ ଇହାଦେ ଇନକେ ନାଇଁ ଆସେ। ଆବାର୍ ଲାଗି ଆନକୁ 2025 ତକ୍ ଲାଗି ଯାଇପାରେ। ସେଟାକେ ଆମେ ଟାକବାର୍ ପଡ଼ବା। କିନ୍ତୁ ସେତ୍କି ଦିନ ତ ଆନକୁ ଇହାଦେ ବାଣ୍ଟିବାର୍କେ ପଡ଼ବା। ଚଲତା, ଚଲତା। କାଁ ବୁଝ କହ? ଚଲବା କି ନାଇଁ? ନାଇଁ ସେ, ଖାଲି ହଁ ବୋଲବା କଥା। ଏ, ତୁମପର। ଆଜ୍ଞା, ବେଲେ କମ୍ ଶିକାର ଥିବା, ଆର୍ ତମେ ଡବଲ କେନ୍ତା କରି ଦେଇ ପାରମା? ହେବା, କମ୍ ମାଂସକେ ଡବଲ ଦେବାର ତାର ଗୁଟେ ଟେକ୍ନିକ୍ ଅଛେ। ଏକ, ମାଂସ ତତୁଥିବା ଆର୍ ଦେଇ ନେବ। ନାଇଁ ଖାଇଥିବେ ତ ଫେର୍ ବୁଲେଇ ବୁଲେଇ ନେବ। ସେ ଦିନ ଦୁଇ, ମାଂସକେ କମ୍ ସିଝିଥିବା, ବୁଲେଇ ଦେଇ ନେବ, ହାଡ଼ ଗୋଡ଼ ଚାବୁନ ଚାବୁନ ଆର୍ ବୁଲେଇ ପରସି ନେବ। ତିନଟା ହଉଛେ, ଯଦି କର୍ତ୍ତା ଫୁଲ୍ ଡୁଆ ତୁମକୁ ଦେବ ବୋଲି କହିଛେ, ଇ ଡୁଆଥି ଯଦି ଡୁଏ ଦେବ ବୋଲଛେ, ଏଡ଼କି ଡୁଆଥି ନାଇଁ ଦେଇକିରି, ଇ ଛୁଆ ଡୁଆଥି ଦୁଇ ଦୁଇ ବୋଲ ଛାଡ଼ି ନେବ। ସେଟା ବି ହେବ। ହେଲେ ତମେ ଗୁଟେ ମାଂସ ବାଣ୍ଟି ଲାଗି ନିହା କରିଥିବ। ମାଇକିନା ମାନେ କାଣା କରସନ୍? ଯୁଡ଼େ ଖଲି ପକେଇଥିବେ, ଆରେ ଗିଲାସ ଟିପି। ହେଲେ ସେ ଗିଲାସେ କାହାକେ ନାଇଁ ଦେବ, ଡବଲ କରିକି ନାଇଁ ଦେବ। ସେଠି ଦେଲା ବେଲେ ଆରେ ମାଇକିନା ତୁମକୁ ଅହଙ୍କାର। ଇଟା ହଉଛେ ତାର ଧାରା। ଯେ କାଁ କରବେ ଆଜ୍ଞା, ଯେତେ ମାଂସ ତୁତୁଥିଲେ ବି ଅଧା ଲୋକ ଅଛନ୍, ଡବଲ ମାଂସ ବାଲା ଆଉଛନ୍ ବଏଲେ ଯେନ୍ତା ଜାନବେ କି ଭାତେ ମାଂସକେ ଦାବି ନେସନ୍ ଆଜ୍ଞା। ହଁ, ହଁ, ହେନ୍ତା ହେସି ଯେ। ଏ ବାବୁ, ହେଟା ହେସି। ହେ ଭୁଜି ମାନକୁ 2%, 5% ରଢ଼ା ଥିସନ୍। ସେମାନେ ହେନ୍ତା କରସନ୍। ହେଟା ସହେବାର୍କେ ପଡ଼ସି। ଆର୍ ତମର୍ କେତେ ଡିମାଣ୍ଡ ଜାନିଛ? ମାଂସ ଯେତେବେଲେ ବାଲ୍ଟିନ୍ ଧରିକିରି ଆଉଥିବ, ସବୁ ଲୋକ୍ ତନକୁ ନିହା କରିଦେବେ। ନରେନ୍ଦ୍ର ମୋଦି କି ନବୀନ ପଟ୍ଟନାୟକ ନିହା ନାଇଁ କରନ୍, ମାଂସ ବାଲେ ଭାତ ଡାଲ ଧରିଥିବେ ଆର୍ ତନକୁ ନିହା କରିଦେବେ। ସେଥି ବି ଗୁଟେ ତନକର ଓଜନ ଅଛେ ନାଇଁ? ହେଥିର୍ ଲାଗି ତ ଆମେ ଟ୍ରେନିଂ ନେଇଯାଇଛୁ ଆଜ୍ଞା। ନାଇହେଲେ ଲେଥା ଆର୍ ଦାଏଲ୍ ଆମେ ନାଇଁ ଧରତୁ। ଆର୍ ଗୁଟେ କଥା, ମୁନୁଷ୍ ପିଲାଟେ କାଣା କରବା, ଛୁଆ ଗୁଟେ ଲମେଇକି ଆନିଥିବା। ସେ ଛୁଆକେ ପାଶେ ବସାବା। ସେ କାଏଁଥି ଲାଗି ଆନସି? ତାର୍ ଶିକାର ସେ ଖାବାର୍ ଲାଗି। ସେନୁ ତମେ କାଣା କରବ? ଛୁଆକେ ଭଲଟା ଦୁଇ ଫୁଟ ଦେବ, ଆର୍ ମୁନୁଷ୍କେ ଯେନ୍ଟା ଦେଲେ ବି ଚଲବା। ଆର୍ ସେ ଦୁଇ ଫୁଟ କରି ସେ ମୁନୁଷ୍ ଖାଏଲା, ସେ ପାପଟା ତାହାକେ ଲାଗ୍ବା। ଇ ମାଂସ ବଣ୍ଟାରେ ଆମକୁ ବନିହାନ ଶିଖବାର ଅଛେ। ଇଟା ଦିନେ କି ଆମର୍ ଟ୍ରେନିଂ ନାଇଁ ସରେ। ଫେନ୍ ଆମେ ହ୍ୱାଟ୍ସଆପ୍ ମାଧ୍ୟମରେ ବି ଆମେ ଶିଖି ପାରମା। ବେଲେ ବାବୁ, ଯା ତ ପାଏନ୍ ଟିକେ ଆନ ବାବୁ, ତମେ ଟିକେ ପାଏନ୍ ଟିକେ ଆନ। ହଁ, ପାଏନ୍ ଟିକେ ଆନ, ପାଏନ୍ ଟିକେ ଆନବ। ବେଲେ କେତେବେଲେ ବି କାନୁ ଝାମେଲା ନାଇଁ ହେବ। ଯିଏ ଯେନ୍ଟା କହେଲେ ବି ସହି ନେବ ପଦେ। କାହେଲେ ମାଂସ ଯିଏ ବାଣ୍ଟିସି ତାକେ କହେସନ୍, ଅନେକ କିଛି କିସିମର କଥା କହେସନ୍, ଟିକେ ସହି ନେବ। ଯେ ଆଜ୍ଞା, ମୁଇଁ ହାଫ୍ ପ୍ୟାଣ୍ଟ ପିନ୍ଧିଛେଁ, ମୁଇଁ ମାଂସ ବାଣ୍ଟି ଚଲବା ତ? ଚଲବା, ବଢ଼ିଆ ଚଲବା। ତମେ କାଣା କରବ କି, ସେ ଲାସ୍ତରିଆ ଯେନ୍ ଝୋଲ୍ ଥିସି, ସେଟା ବାଣ୍ଟିବାର ଶିଖବା। ପଛେ ତାପରେ ବାଲ୍ଟିନ୍ ବଡ଼ ବାଲ୍ଟିନ୍ ଧରି ପାରବ। ହେଲା, ବସ। ଆଜ୍ଞା, ହେ ଛୋଟ୍ ଡୁଆ ତ ଲାଗ୍ସି, ହେ ବଡ଼୍ ଡୁଆ କେନ ଲାଗ୍ସି ଆଜ୍ଞା? ଇ ବଡ଼୍ ଡୁଆଥି ମାଂସ ବଣ୍ଟା ନାଇଁ ଯାଏ ରେ ବାବୁ। ମୁଇଁ ଭୁବନେଶ୍ୱର ଗୁଟେ ମାଂସ ବାଣ୍ଟି ଯାଇଥିଲି, ସେନୁ ବଢ଼େ ବଢ଼େ ମାଂସ ବଣ୍ଟା ବାଲା ଥିଲେ। ହେଲେ ଯେନ୍ତା ଫୁଟବଲ ଖେଲତି ଯେନ୍ତା ସିଲ୍ଡ କପ୍ ଦେସନ୍, ମତେ ସରକାର ଇ ଡୁଆଟା ହେନ୍ତା ପ୍ରାଇଜ୍ ଦେଇଛେ। ଇଟା ମାଂସ ବାଣ୍ଟିବାର୍ ଲାଗି ନୁହେଁସେ। ତମେ ବି ଯଦି ଭଲ୍ ବାଣ୍ଟିବ, ଏନ୍ତା ଡୁଆ ଗୁଟେ ଗୁଟେ ପ୍ରାଇଜ୍ ପାଏବ। ବୁଝଲ? ହେଦିନ ଆପଣ ଡୁଆ ଆଜ୍ଞା ନା ପାଇଥିବେ ବାଗିର୍ ଲାଗୁଛି। ହଁ, ହେଦିନୁ ମତେ ଇ ସାରା ଓଡ଼ିଶାରେ ଡୁଆ ଆଜ୍ଞା ବୋଲେ ସଭେ ଜାନିଛନ୍। ହଁ ଆଜ୍ଞା, ସୋସିଆଲ ମିଡିଆରେ ଚର୍ଚ୍ଚା ହେଇଥିଲା ଜି। ହଁ। ଯେ ଆଜ୍ଞା, ଇ କସେଇ ମାଂସ ଭଲ୍ କି ଆମେ ଘରେ କାଟଲା ମାଂସଟା ଭଲ୍? ଦେଖ, ଘରେ କାଟଲା ମାଂସ ବାଣ୍ଟିବାର ଲୋକର୍ ଲାଗି ଜହ ଭଲ୍। କାଣା କି ଯଦି ଘରେ କାଟିଥିବେ, ସେ ରକ୍ତି, ପୁଟା, ଛାଲ୍, ଭେଆ ରଗଡ଼ା କରିଥିବେ। ଆର୍ ବନ୍ଧୁ ବନିଷ୍ଟା, ଆର୍ ଯେନ୍ ମଦ ମତୁଆଲ ଦୁଇ ଚାର୍ ପାଞ୍ଚଟା ଥିବେ, ସେମାନେ ସେନୁ ପିଇ ନେଇକରି ଛେତକା। ତମେ ନିକେ ଆର୍ ସେମାନେ କମ୍ପ୍ଲେନ୍ କରି ନାଇଁ ଆସେ। ଆର୍ ଯଦି ଘରେ ଯେ କାଟି ଅଚିନ୍ତା ବାଣ୍ଟିବ। ଏତ୍କି ବୁଝିଲ? ହଁ ଆଜ୍ଞା, ଶିକାର ତ ଆମେ ବାଣ୍ଟିମୁ। ଶିକାର ବାଣ୍ଟିଲା ବେଲକୁ ବୁଝିଲେ ବୁଝିଲେ ଶିକାର ନାଇଁ ଦେସନ୍ କେଁ? ହେଟା କେନ୍ତା କରି ଘରକେ ଆମେ ଆନି ପାରମୁ? ଏ, ଘରକେ ଟିକେ ନାଇଁ ନେଲେ ହେବା କେଁ? ହେବା, ହେଟା କାହେଲେ ନାଇଁ ହେବା? ବଢ଼ିଆ ପ୍ରଶ୍ନଟେ ପଚାରଲ। ଯେନ୍ତା ଯିବ, ରନ୍ଧିନିଆକେ ପହଲା ନିହା କରବ। ରନ୍ଧିନିଆ ଦିରୁଆ ଖାଉଛେ, ନା ସଫଲ ଖାଉଛେ, ନା ପାନ୍ ବାହାର ଖାଉଛେ, ସେଟା ଗୁଟେ ପହଲା ତାହାକେ ଦେଇଦେବ। ଆର୍ ସେନୁ କଥାବାର୍ତ୍ତା ହେଇକରି ରନ୍ଧିନିଆ, ନରିଆ ଆର୍ ଆମର୍ ପର୍ସନିଆ ଫ୍ରାଏଟା ଗୁଟେ ବାଲ୍ଟିନ୍ ରଖିଦେବ। ଆର୍ ସେ ବାଲ୍ଟିନ୍ କେ ନିହା କରି କରି ବାକି ସନ୍କୁ ତ ଭର୍ନା କରି ନେବ। ଆର୍ ସେଟା ବେଲବୁଡ଼ିଆ ଯେନ୍ ଆଏଲା ବେଲକେ ଜରିଥି ଧରିକିରି ଆଏବ। ଇଟା ହଉଛେ ମେନ୍ ଜିନିଷ୍, ଇଟାକେ ତମେ ନୋଟ୍ କର। ଆସ, ଆସ। ହେ ବୋ ଦଦା, ଆତ, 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 ଆତ। ଇ ଦଦା ସବୁ କଥାଟେ ପକାମା। କାଁ ହେଲା ବୋ? ଶୁନ୍ ତ ବୋ। ହଁ। ଇ ଶିକାର ଖାଉ ମାନକର ଆମର ବୋ, ହଁ, ଇଜ୍ଜତ ଯାଉଛେ ବୋ। କେନ୍ତା? ବିହାଘରିଆ ତି ଯେତ୍କି ଦଉ ସେତ୍କି ଦଉ କର୍ତ୍ତା। ଆମେ ତ ଖାଇକିରି ପଲେଇ ଆଇବା କଥା। ହଁ ତ। ହେଁ? ହଁ, ହଁ। ଆମେ ସେ ଶିକାର ଟିକେ ନାଇଁ ଦେଲା, ଝୋଲ୍ ଟିକେ ଦେଲା, ଦୁଇଥର ନାଇଁ ଦେଲା ବୋଲି ଯେନ୍ ହିନିସ୍ତା କରୁଛୁ। ହଁ ତ। ହେଟା ଆମର ବନ୍ଧୁ ଆଏ ବୋ। ହଁ, ହଁ। ସେ ହିନିସ୍ତା ଅପେକ୍ଷା ଆମେ ଯୋଉ ହିନିସ୍ତା ହଉଛୁ। ହଁ ତ। ହେଁ? ଆମେ ହିନିସ୍ତା ହେଇକିରି ବନ୍ଧୁ ହିନିସ୍ତା ହଉଛି। ହଉଛି। ହଁ। ଯେନ୍ କଥା, ଯେନ୍ ଟ୍ରେନିଂଟେ ଶୁନିକିରି ଆଇଛୁ, ହଁ, ଆମର ଇଜ୍ଜତ ଯାଉଛେ ବୋ। ନାଇଁ ବୋ ସଞ୍ଜୀବ? ପରଛା ହିନିସ୍ତା। ଆରେ ବନ୍ଧୁକେ ଆମେ ସାହାଯ୍ୟ କରବା କଥା। ହଁ ତ। ତାର ଇଜ୍ଜତ ନେବୁ କେ ବୋ? ନାଇଁ, ନାଇଁ, ନାଇଁ। ଶିକାର ଟିକେ ନେଲା ବୋଲିକରି? ନାଇଁ, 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 ହେଁ? ହେ କଥା ନାଇଁ। ଛି, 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 ଛି। ଇଥିର୍ ଆମର ଇଜ୍ଜତ ଯାଉଛେ ବୋ। ବର୍ଛା ଇଜ୍ଜତ ଯାଉଛେ। ଚାଲ, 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 ଚାଲ। ହଁ, ହଁ। ଚାଲ, ଯିମା, ଚାଲ, ଚାଲ, ଚାଲ। ବେକାର କଥା। ଶୁନ ତ, ଶୁନ। ହଁ। ଗୁଟେ କଥା କହିନବ ଆମର ଅଡିଏନ୍ସ ମାନକୁ। ହଁ। ଶିକାର ଖାଏମା। ହଁ। ଘରେ ଖାଉବ ଘିନି କରି। କାର୍ ଦେଲାଟା ଯଦି ଖାଏମା ବେଲେ ଯେତେ ଦେବା ସେତେ ତୃପ୍ତି କରି ଆସୁ। କାଁ ବଏଲୁ? ଠିକ୍ କହୁଛୁ ବୋ ତୁଇ। बात करता है।